କାଁ ହେଲା ଯେ? ମଲା ରେ। ଦେଖୁଛୁ ରେ କିଶନା। ହଏ ଗୋ, ହଏ ଗୋ। ଆର୍ ଭାବଛି ନା ରେ ଗୋ ଦୂତୀ, ଆମର ହେ ଭୁଜ ହେତଉଥିବା ରାତି, ଦେଖ ତ ଫୁଲ ଗୁଲା ନି ଗୁଲା। ଏ, ଭୁଜ ଖାଲି ବରବାଦ ନେଇ ଯାଇଛେ। ମାମୁଁ ଗୋ, କଲି ଟୁଣା କଲି ସୁରତି ବୁଝା ଗରସ। ଆର୍ ଗୁଲଗୁଲା ହେ ଡାକୁଛେ ଗୋ, ଆସ ଦୂତୀ ଆସ। ଆର୍ କଲି ଟୁଣା କଲି ସୁରତି ବୁଝା ଗରସ। ଆର୍ ଗୁଲଗୁଲା ହେ ଡାକୁଛେ ଗୋ, ଆସ ଦୂତୀ ଆସ। ଆର୍ ବିପିନ ବଲେ ଜାନି ନା ମୁଇଁ ନିଶ୍ଚୟ ବନମାଲି ଗୋ ମୋର ସୁନା ଥାଲି। ଆର୍ ବିପିନ ବଲେ ଜାନି ନା ମୁଇଁ ନିଶ୍ଚୟ ବନମାଲି ଗୋ ମୋର ସୁନା ଥାଲି। ମତେ କିଏ ଡାକୁଛେ ମା, ମତେ କିଏ ଡାକୁଛେ ଗୋ, ଆର୍ କିଏ ଡାକୁଛେ ଦୂତୀ ଦୂତୀ ବଲି, ଆର୍ ହେ ଡାକୁଛେ ଦୂତୀ ଦୂତୀ ବଲି। ହେଥିର୍ ଲାଗି ତୋରା ଠିଆ ଅଛୁ ମା ଗୋ, ଯେନ୍ ପବନ ଟିକେ ପାଉଛେ, ହା ଲାଗୁଛେ। ଲାଗୁଥିବା। ହଁ। ହେ ବାବୁ ଡାକୁଥିବେ କାଁ ବୋଲୁଛେ? ହଏ, ହଏ। ଚାଲ୍ ତ ବାବୁ ନିକେ ଯିମା। କାଁ ନିକେ? ହେ ପିଲା ନିକେ। ଏ ମା ଚାଲ୍। ଆର୍ ଯଦି ନାଇଁ ଡାକି ବୋଲବେ। ହଁ। ଆମର ହେ ବାସନେ ମତେ ଛାଡ଼ି ଦେବୁ। ତୁଇ ହେନ୍ତା ବୋଲସୁ ବୁଆ, ତୁମର ବାର ମୁଇଁ ଗୋଟେ ଦୌଡ଼ି ଦୌଡ଼ି ପଲେଇ ଆସୁ ଯେ ମୁଇଁ ଥେତା ଆଇ ଯାଏସି। ନାଇଁ, ନାଇଁ, ମୋର୍ ସାଙ୍ଗେ ସାଙ୍ଗେ ଯିବୁ, ଆର୍ ମୋର୍ ସାଙ୍ଗେ ସାଙ୍ଗେ ଆଇବୁ। ନାଇଁ, ସେ ଗୋ ତମର ସୁର୍ଗି କୁହୁ କୁହୁ ନାର ଦିଶୁଥିସି କି ନି? ଏ ମା ଚାଲ୍। ନିଜ ପୁରେ ଥାଇ ଜାଣି ରେ ଦୂତୀ। ଆର୍ ବାହାରିଲେ ଛାଡ଼ି ଗୃହ ବିରତି ଗୋ, ଗୃହ ବିରତି। ଆଗୋ ଏମନ୍ତ ସମୟେ ଦୂତିକା ପିଏ, ଦୂତିକାକୁ, ଦୂତିକାକୁ ଯେ ଦେଖି ହରଷ ନନ୍ଦ କୁମାର ଦୂତିକାକୁ ଯେ। ଦେଖିଆ ରେ ମେଲା ଖାଉ ଦେଖିଆ। ହେ, ଦେଖି ସିଧା ଦେ। କିଏ ରେ? ଇ ସିଧା ଦେ। କିଏ ରେ ହେଟା? ନା ଗୋ, ଇଟା ସେ ବାବୁ। ନିଜେ। ମା ଗୋ ବାବୁ। ଆର୍ ହରଷାନନ୍ଦ କୁମାର ତବଲା ବନେ କଲା ଗୋ। ହଁ। ଆର୍ କେନ୍ତା ସେ ତା ମୁଡ୍ ଚାଲି ଦିଛେ ହେତ୍କି ବେଲୁ ଡୁକ୍, ଡୁକ୍, ଡୁକ୍ କେନ୍ତା ସେ ଦେଖୁଛେ? କେତେ ସୋର୍ ପାଉଛୁ ଭା? ମୁଇଁ କାଁ ସୋର୍ ପାଇତି? ଆରେ ବେଡ଼ି, ହଁ। ହେ ତୋର୍ କୁଚ୍ କେ ଠୋ ପାଉଛେ ହେଟା। ଇ କୁଚାରେ କାଣା ଅଛେ ଯେ କୁଚା ଦେଖୁଛେ? ହେ କୁଚ୍ ତୋର୍ ମନଟା ଢୁକ୍ କରୁଛେ। ତତେ ଯେତି ନା, ମୁଇଁ ତ ବୁଢ଼ା ବୁଢ଼ୀ ଲୋକ୍। ଯେନ୍ତି ପିନ୍ଧି ଉଡ଼ି ଜାନି ହେନ୍ତି ଆନି, ତୁଇ ଫେର୍ ପିଲା ଲଗେ ପାଉନିସୁ। ବୁଢ଼ା ବୁଢ଼ୀ ବୋଲଛୁ କାଁ ଗୋ? ଆର୍ ତ ଛଅ ଜୋର ଯିବ ତୁଇ ଆରୁ। ତତେ ସବୁ ଜାନଲା ତା। ହଇ କି ବାପ ଜନ କଲା କଣ ନାଇଁ। ହଇ କି ଯଦି ସେନି। ନା ଗୋ, ତୁମେ ମତେ ଡାକିଦେଲ। ହଁ, ହଁ, ମୁଇଁ ତମକୁ ଡାକି ଦଉଥିନି ଗୋ। ଏ ଯେତେବେଲେ କାମ ପଡ଼ବା, ହେତେ ବେଲେ କେ ଉଣ୍ଡା ଡାକମି। ହେନ୍ତା ହେଲେ ତୁମର ଯାହା ବି କାମ ଅଛେ, ମତେ ଖୁଲି ଖୁଲା କରି କହ। ହଁ, ଠିକ୍ ଅଛେ ସେ। ଏ ବୁଆ, ଖୁଲି ଦଉଛୁ। ଖୁଲି ଖୁଲା କରି କହ ବଏଲେ। ଏ ବା, ତୋତେ ଖୁଲି କରି ନାଇଁ ବଲବା ହେଟା। ତୋର ଦିଲ ଭିତରେ ଖୁଲି କରି କହ ବୋଲ। ସାମାନ ପତର ଖୁଲି ଦେ, ଆର୍ କହିବୁ ଯେ ପୁନା ମାନେ ଡଣାଇଛନ୍ ବୋଇଲେ ଉଠେ ଉଠେ ଦେଖ, ପୁନା ଡଣାଇଛନ୍ ବୋଲି। ହଏ, ତମେ ତ ନିଜେ କହୁଛ ଖୁଲି ଖୁଲା କରି କହ ବୋଇଲ। ତୁମ ଭିତରେ ଯେକୌଣସି ଭାବୁଛ କହେବା ଲାଗି, ହେଟା କାନ ଖୁଲିକିରି କହ କହିନି। ହଏ। ମାଗି ମାର ଖିଆ ପୁରିକିରି ଅଛେ ଗୋ ମାମୁ। ହଏ, ହଏ। ତମେ ପିଟି କରି ମାର ଖାଉଛ ଆମକୁ। ବାବୁ ଗୋ। ଓ ବା। ଏ ମୋର ଭାବ ଭୁଲା ଚକା ଡୋଲା ଗୋ ନନ୍ଦର ବଲା। ଆହା। ବିଚରା ମୁହଁ କାନ୍ତେ ତ ଉଲମେଇ ଦେଇଛି ଗୋ। ନେଇ ଉଲମା ରେ ମା, ଶଲା ବରଷ ବରଷ ପୁରି ଯେ ଘର ଦ୍ୱାର ଦେଖବାର ନେ କେନ୍ତାଟା ଯେ। ହଏ ଗୋ। ହଏ। ହଁ ମା। ଏ ମୋର ଭାବ ଭୁଲା ଚକା ଡୋଲା ଗୋ ନନ୍ଦର ବଲା। ଓ! ମୁଇଁ ବାବୁ କେ? ଇଟା ବାବୁ। ମତେ ବାବୁ ବୋଲୁଛେ। ମା ଗୋ, ମୁଇଁ ତତେ ବାବୁ ବୋଲୁଥିଲି। ଆରେ, ବେଡ଼ି ମୋର୍ ମେଛା ଅଛେ, ହେଟା ବାବୁ ଏ। ଆର୍ ତୁଇ ଲୋକ ସମାନ ଦିଛ ପଛଆଡୁ ଦେଖଲେ ଯେ। ତୁଇ ଭାଇ ଯେ କୁଷ୍ଠ ବର୍ଣ୍ଣ ଦୁଇଟା ଆଇଛୁ ଯେ। ଦୁଇଟା? ମା ଗୋ, ଗୁଟେ ଖାଇଲା ଖୁରିରେ ଶୁଣୁଥିବ ଯେ। ଗୋଟେ, ହଁ, ଗୋଟେ ଖାଇସୁଁ ଜାନେ। ଆରେ ବାବୁ। ହଁ। ତୁମର କଥାବାର୍ତ୍ତା କେନ୍ତା ଯେ ମତେ ସବୁ ସବୁ ସହଜ ଲାଗ୍ସି ଗୋ। ମୁଇଁ କାହାକେ ନି ଠକବାର୍ ତାଲ୍ ଗୋ। ଆର୍ କହୁଛନ୍ ବି ବିଚରା ନି ଠକେ ବସନ୍ ଗୋ, ମୁଇଁ। ହଁ। ସୁଚାଟା ଅତି ସତ୍ କଥା। ଯେ ହେଥି ଲାଗି ମୋର ମନେ କାଣା ଭାବୁଛେ ଜାନଛ ତ? କାଣା? ଆର ଜିତିଲେ ପୂଜି ଦେମି ଗୋ, ବାବୁ ଭାଙ୍ଗିଥିଲେ ଯୁଡ଼ି ଦେମି, ମୋର ଧନ ଗୋ ହଜିଥିଲେ ଖୋଜି ଦେମି, ମୋର ସୁନା ଗୋ ଭାଙ୍ଗିଥିଲେ ଯୁଡ଼ି ଦେମି। ତୁଇ କାଁ କରସୁ? ହଜିଥିଲେ ଖୋଜି ଦେସି, ଭାଙ୍ଗିଥିଲେ ଯୁଡ଼ି ଦେସି। ଓହୋ, ଭାଙ୍ଗିଥିଲେ ଯୁଡ଼ି ଦେସୁ ଏନ୍ତା କରି। ଭାଙ୍ଗିଥିଲେ ଯୁଡ଼ି ଦେସୁ ଏନ୍ତା କରି। ହଏ, ହଏ, ଯୁଡ଼ି ଦେସି। ଆର୍ ହଜିଥିଲେ ନୁରି ଆନି ଦେସୁ ବି। ନୁରି ଆନି ଦେସି। ଏ ମା! ମୋରଟା ଦି ପଟ ହଜିଛନ୍ ପୁତା। କରି ପଟେ ଆରୁ ଗର୍ରା ପଟେ ହଜିଛନ୍ ରେ ମା। ବୁଆ, କାଁ ହେଲା ଯେ? ବାତି ପରେ ପରେ ହଜିଗଲେ ନୁରି। ଏ ମୋରଟା ଭାଙ୍ଗି ଯେ, ମୋରଟା ଯୁଡ଼େଇ ପାରବୁ କେଁ? ଯୁଡ଼େଇ ପାରବୁ? କେତେ? 500 ଦେମି ରେ ବେଡ଼ି। ରାତେ କରି ପଇସା ନେବୁ ପଛେ। କାଁ ହେଲା ଯେ? କାଁ ହେଲା ଯେ ଖୁତା ତମର ମେଲା ଯେ ଖୁତା ଦେ, ଖୁତା ଦେ ବୋଲୁଛେ। କାଁ ମେଲା କରିଛୁ? ରଙ୍ଗେ ରଙ୍ଗାବତାର ଯହିକି ଗୋପାଳୁଣୀ ତୁଲେ ମୁଇଁ। କରି ନାଇଁ ରାସ ଆଜ ବାସ ଦୂତୀକେ ଗୋ ସଜନୀ। ମତେ ଗୋପିଆ ଚିହ୍ନିଲେ ନାଇଁ ଗୋ ଦୂତିକା। ଦୂତୀ ଗୋ, ଆଜି ତମକୁ ମୋର ମନର କଥାରେ କହେବା ଲାଗି ଡାକିଛେଁ। ତୁମର ମନର କଥା? ହଁ। ମତେ କହେବ? ହଏ। ମା ଗୋ, କାଣା ଭାବୁଛ ଗୋ ବାବୁ? କେଡ଼େ ନି କେଡ଼େ ବିପଦରେ ପଡ଼ି ଯାଇଛେଁ ଗୋ ମୁଇଁ ଆଜି। ଏ ମା, ବିପଦରେ ପଡ଼ିଛ? ହଏ ଗୋ ଦୂତୀ। ଯେ ହେ ବିପଦ ମୁଇଁ କାଁ ପାର କରି ପାରିବି ବୋଲେ? ତୁମେ ଉଦ୍ଧାର ନି କରବାର, ଉଦ୍ଧାର କରବାର ଲାଗି କେହି ନାଇଁ ନ। ଏ ମା। ହେ ମୁଇଁ ମରି ଯିମି, ମରି ଯିମି ଗୋ ଦୂତୀ ମହରା ଖାଇ। ଏ ମା ଗୋ, ଏ ମା ଗୋ। ଦିନଟେ ସାଙ୍ଗସାଥିଟେ ହେଇଛୁ ଗୋ। ହେ ତ ଜୀବନ ହାରବାକେ ଗଲାନ। କିଏ? ଏ ଦୁଃଖ ସୁଖ ହେଲା ମୋର୍ ସୁମିତ୍ରାଟା। କାଁ ବୋଲଛେ ଯେ? ଖାଲି ଗାଧୁଛୁ, ଖାଉଛୁ, ଶୁଇଛୁ, ତୋର କାମ ନାଇଁ କି ଧାମ ନାଇଁ, ନାଇଁ? ମରି ଯିମି ବୋଲଛେ ଦେଖ। ଦୂତୀ ଗୋ। ଏ ମୁଇଁ ମରି ଯିମି, ମରି ଯିମି ଗୋ ଦୂତୀ ମହରା ଖାଇ। ଏ ସତ ନାଇଁ ପାଲେ ରାଧା ରାଇ ଗୋ, ସତ୍ କହୁଛେଁ ମୁଇଁ। ଏ ମା ଗୋ, ଏ ପୁରା ତୋର ପାଣି ଦିଅ। ଜଲଦି ଆନ୍, ଜଲଦି ଆନ୍। ମୁଇଁ ଜାନୁ ତା ଗୋ, ମା ତାର ମୁହଁ କହି ଦଉଥା। ଏ ବା, ପିଇ ଦେ ଟିକେ ତ। ଏ, ଯାଉଛେ। ଆଁ କର, ଆଁ କର, ଆଁ କର। ଯାଉଛେ କେନ୍ତା? ଉପରକେ ଆଁ କର, ଆଁ କର। ଆର୍ ଟିକେ ଟେକି ଦେ। ଟିକେ ଟେକି ଦେ। ଦେ, ଟେକି ଦେ। ଟିକେ ଉଚେଇ ଦେ। ଦେ, ଟେକି ଦେ ଆର୍ ଟିକେ। ଟିକେ ଉଚେଇ ଦେ। ଆହା, ପାନ୍ ବି ନାଇଁ ଯାଉଛେ। ଟଟି ଟିକେ ଧରିଦେଲେ ହେତା କାଁ ଗୋ? ହଁ, ହଁ। ମା ଗୋ। ଏ ବାବୁ, ଉଠ, ଉଠ। ଦେଖିଲୁ? ଟିକେ, ଟିକେ, ମା ଗୋ, ଟଟିରେ ବି ଆର୍ ପାନ୍ ନାଇଁ ଯିବାର ଗୋ ମା। କାଁ ହେଲୁ ରେ? ହେ ପିଲା ହେବା କି ନାଇଁ ଯେ ଦେଖ ଟିକେ। ସେ ହଉ ନେ ହଉ, ତୋର ତ ଭିଜି ଦେଲା ଯେ। ମୁଇଁ ତ ହେଇ ଦେନି ନ ବଲ। ହଁ। ଉଠା ଟିକେ। ଏ ଭାଉ, ଉଠା। ନା ଗୋ। ସବୁଆଡ଼େ ବୁରି ହେଇଗଲା। ନାଇଁ, ବୁରି ନାଇଁ, ଖାଲି ଭିଜି ଯାଇଛେ, ବୁରି ନାଇଁ ହେଇ। ଭିଜିଛେ? ହଁ, ଖାଲି ଭିଜିଛେ। ହଁ, ଭିଜିଲେ ଚଲବା। ହଏ। କାଁ ହେନି ଗୋ ମୁଇଁ? ହଁ, କାଁ ହେଲୁ, ତୋର ଥୁତନା ହେଲୁ ଗୋ? କାଁ ହେନି ଗୋ ବୋଲି ଆର୍ କହୁଛେ ଦେଖ ତ। ତୋର ଟଣ୍ଟିରେ ଆର୍ ପାନ୍ ନାଇଁ ଯାଉଛେ, ଜାନଛୁ? ତିନ୍ ଥର ଏନ୍ତା ଏନ୍ତା କନି ପରେ ଗୋ ବୁଆ। ଏନ୍ତା ଏନ୍ତା ହଉଛେ ପରେ ଗୋ ଦୂତୀ। ଛନେକେ ଗଡ଼େକେ ମୋର୍ ସୁଖେ ମୁଇଁ ହିଟି ପଡୁଛେ। ଏ ବାକୁନା। କହ। ତତେ ଚିନ୍ତା ରଦ ନାଇଁ କର ବୋଲେ ମାନସୁ। ଆଜି ନାଇଁ ହେଲେ କାଲକେ କମାବୁ ନା ଗୋ। ତତେ କେନ୍ତା ଲାଗଲା ଏନ୍ତା ହେଲୁ? କେନ୍ତା ଯେ ମତେ ଫାଏଁ କଲା। ଆହା। ମୁଇଁ ଇହାଦେ ଗଲା ଲେଖା ବୋଲୁଥିନି ମୁଇଁ। ମା ଗୋ। କାଁ ଜାନବୁ ରେ, ହେନ୍ତା ହଉଥିଲା ଆରୁ। ସତ୍ କଥା। ଦୂତୀ ଗୋ। ହେ ମୁଇଁ ମରି ଯିମି, ମରି ଯିମି ଗୋ ଦୂତୀ ମୋହରା ଖାଇ। ମା ଗୋ, ବିଷ ପଛେ ଖାଇଦେବୁ, ମୋହରା ନାଇଁ ଖାଇବୁ। ହଏ। ବିଷ ଆର୍ ମୋହରା ଅଲଗା ଅଲଗା ଡାକ। ହଁ, ବିଷ ଖାଇଲେ ନି ମରନ୍, ମୋହରା ଖାଇଲେ ପଟ୍ କରି ମରସନ୍ ନା ଗୋ। ଦୂତୀ ଗୋ, ଦେଖ ସଜନୀ, ମୁଇଁ ସକାଲୁ ଉଠମି ବେଲେ, ଶୁଇକରି ଉଠଲେ ମତେ ବିଲକୁଲ ଆର୍ ଝୁମରା ନି ଲାଗବାର୍। ଖାଇକରି ଉଠମି ବେଲେ ବିଲକୁଲ ଭୋକ୍ ନି ଲାଗବାର୍। କେଡ଼େ ବେମାର ହେଇଛେ ମୁଇଁ ବି ସର୍ ନି ପାଏବାର୍। ବିଚରା ଚିନ୍ତା ପଶି ଜାଗା। ଆଗୋ ହେନ୍ତା ନାଇଁ ସେ, ପିଲା ମାଂସ ବେଲେ ଛିବାର୍ ନାଇଁ, ସିନା ବେଲେ ଧୂପ ପୁଛେ। ଆହା। ହେ ମୁଇଁ ମରି ଯିମି, ମରି ଯିମି ଗୋ ଦୂତୀ ମୋହରା ଖାଇ। ଏ ସତ ନାଇଁ ପାଲେ ରାଧା ରାଇ ଗୋ, ସତ୍ କହୁଛେ ମୁଇଁ। ଓଏ! ଏ ସତ ନାଇଁ ପାଲେ ରାଧା ରାଇ ଗୋ, ସତ୍ କହୁଛେ ମୁଇଁ। ଦୂତୀ ଗୋ, ତାକର ରୂପ କେନ୍ତା ଦିଶୁଥିଲା ଜାନଛ? କେନ୍ତା ଦିଶୁଥିଲା ଗୋ? ଦୂତୀ ଗୋ, ଆଗୋ ବୀଣା ଜିଣା ବଚନ ତାର। ବୟସରେ ଅଳ୍ପ ତାର ରେ, ରୂପ ଶୋଭା କି ମନୋହର। ବୀଣା ଜିଣା ଗୋ ବଚନ ତାର, ବୟସରେ ଅଳ୍ପ ତାର ରେ, ରୂପ ଶୋଭା କି ମନୋହର। ଏ ସେ ଅମୂଲ୍ୟ ନିଧି ଗୋ ଗଢ଼ିଛେ କେନ୍ ବିଧି, ସେ ଅମୂଲ୍ୟ ନିଧି ଗଢ଼ିଛେ କେନ୍ ବିଧି ଗୋ, ଗଢ଼ିଛେ କେନ୍ ବିଧି। ଆରେ ଦେଖିତେ ମନକୁ ନିଏ ଭୁଲାଗି। ଏ ମୁଇଁ ମରିଯିମି ବଞ୍ଚି ଯିମି ଗୋ ଦୁତି ମୋହରା ଖାଇ। ଦୁତି ଗୋ। ଆଗୋ କୁଚି କୁଚି ରେ କୁଚି ତାର ବାଲ। ଏ ମା, ସବୁ ନିଦା। ଆର୍ କାନେ ଶୋଭା ତାର କାନ ଫୁଲ ରେ, ପାଦେ ରୁଣୁ ଝୁଣୁ ପାୟଲ। କୁଚି କୁଚି ଗୋ କୁଚି ତାର ବାଲ। ହଁ। କାନେ ଶୋଭା ତାର କାନ ଫୁଲ ରେ, ପାଦେ ରୁଣୁ ଝୁଣୁ ପାୟଲ। ଓଏ ଗୋ, ଦେଖୁଛୁ ପିଲା ମାମୁଁ। ଏ ଆଖି ତାର କୟଲ ଗୋ କରେ ଝଲମଲ। ହଁ, ହଁ। ଆଖି ତାର କୟଲ କରେ ଝଲମଲ ରେ, କରେ ଝଲମଲ। ହଏ ଗୋ ବାବୁ। ଆର୍ ବସି କୁଣା ସତରେ ନୀତି ଭାଲଗି। ଆହା ଗୋ ଗୁଲଗୁଲା। ଏ ମୁଇଁ ମରି ଯିମି, ମରି ଯିମି ଗୋ ଦୁତି ମୋହରା ଖାଇ। ଏ ସତ ନାଇଁ ପାଲେ ରାଧା ରାଇ ଗୋ, ସତ୍ କହୁଛେ ମୁଇଁ। ଆହା, ଏଟା କି ସୁନ୍ଦର ପିଲାଟେ, କାହିଁ ପାଇଲେ ପାଇବୁ ଗୋ ମାମୁଁ? ହଏ, ହଏ। ବସେଇ ଦେଲ, ଏଇଟା କାଁ କରବା ଗାଇ ମତେ? କାଁ କରତି ବସେଇ ଦେଇକିରି? ମହା ମୁସ୍କିଲ କଥା ଗୋ। ବସାଲ ଯେ ମୁଇଁ କାଁ କରବା ବୋଲତି? ଆର୍ ସଜନୀ ରେ ମନ ଯାହା ଲାଗୁଛେ। ଏ ମା ଗୋ! କେନ୍ତା ଲାଗୁଛେ? ଆର୍ ସଜନୀ ଗୋ ମୋର୍ ଛାତି ଫାଟି ଯାଉଛେ। ଆ ତ ଦେଖମା। କାଣା? ଛାତି ପୁରା ଫାଟି ଯାଉଛେ। ଚିରି ହେଇଯାଇଛେ ଛାତି, ଧର, ଦେଖ। କାଣା ଫାଟି ଯାଇଛେ? ଆ ଦେ ତ ପିଲାର ଛାତି ପୁରା ଫାଟି ଯାଇଛେ। ଆରେ ଫାଟି ଯାଇଛେ ବୋଲଛେ। ହଁ? ତାର ଭିତରେ ଭିତରେ ହେନ୍ତା ଲାଗୁଛେ ତାହାକେ। ଆ, ହୁର୍ଦ କୁଟି ହଉଛେ। ଦେଖଲା ବେଲୁ ମୋର୍ ଛାତି ଭିତରେ ଜୁଏ ଜଲଲା ମେନ୍ତା ଲାଗୁଛେ। ଏ ମା। ମୋର୍ କଲଜା ଛିନଲା ମେନ୍ତା ଲାଗୁଛେ। ଆହା। ମୋର୍ ଛାତିରେ କେ ସୁଜି ଭୁସଲା ମେନ୍ତା ଲାଗୁଛେ। ଏ ବୁଆ। ଭୁସି ଦଉଛେ। ନିକା, ନିକା। ସଜନୀ ରେ ମନ ଯାହା ଲାଗୁଛେ। ଆହା। ଇ ମୋର୍ ପିଣ୍ଡରୁ ପରାଣ ଗୋ, ଆଜି ପିଣ୍ଡରୁ ପରାଣ। କିରା? ଆଇ ପିଣ୍ଡରୁ ପରାଣ ଫଲସା ତଲେ। ହଁ। ମୋର୍ ଲିସାନ ବାଲା। ଆହା। ତାଲ ବାଲା ଆର୍ ମୋର୍ ଢୁଲିଆ କରି ଯାଉଥିଲା। ମାଗୋ, ତୋର ସାର୍ ବଞ୍ଚିଛନ୍। ବାବୁରେ। ଏ ମୋର୍ ପିଣ୍ଡରୁ ପରାଣ ଗୋ, ଦୁତି ମୋର୍ ପିଣ୍ଡରୁ ପରାଣ। ହଏ ଗୋ। ଇ ମୋର୍ ପିଣ୍ଡରୁ ପରାଣ ଛାଡ଼ି ଯାଉଛେ, ଛାଡ଼ି ଯାଉଛେ। ଆର୍ ସଜନୀ ରେ ମନ ଯାହା ଲାଗୁଛେ। ସଜନୀ ଗୋ ନୁରା ନୁରା ଲାଗୁଛେ। ସଜନୀ ରେ, ସଜନୀ ରେ, ସଜନୀ ରେ ମୋର୍ କଲଜା ହାନି ହେଉଛେ। ଦୁତି ଗୋ। ଆରେ ପାମି ବୋଲି ସୁନା ଗୁରିକେ ମୁଇଁ। ହଁ। ଗୁଡ଼ି ଗମ୍ଭୀରା ଗଲି କେତେ ଗୋ, ଗୁଡ଼ି ଗମ୍ଭୀରା ଗଲି କେତେ। ବୁଝଛୁ? ବିଚରା କେତେ ପରିଶ୍ରମ କରୁଛି। ଏ ପାମି ବୋଲି ସୁନା ଗୁରିକେ, ଗୁଡ଼ି ଗମ୍ଭୀରା ଗଲି କେତେ, ମୁଇଁ ଗୁଡ଼ି ଗମ୍ଭୀରା ଗଲି କେତେ। ଏ ମା। ଆଗୋ ମା ଭବାନୀ ବି, ହେ ମା ଶିବାନୀ ବି ଗୋ, ମୋର୍ ମା ଗୌରୀ ବି। କାଁ ବଏଲେ ଗୋ? ଦେଖ ତ ମା ଭବାନୀ ବି ନାଇଁ ଶୁନୁଛେ, ନାଇଁ ଶୁନୁଛେ। ଆର୍ ସଜନୀ ରେ ମୋର୍ ମନ ଯାହା ଲାଗୁଛେ, ସଜନୀ ଗୋ ନୁରା ନୁରା ଲାଗୁଛେ। ଦୁତି ଗୋ। ଆରେ 108 ବେଲ ପତର। ହଁ। ଆର୍ ଚଢ଼ାଲି ଶିବଙ୍କର ଗଲାର ମୁଇଁ, ଚଢ଼ାଲି ଶିବଙ୍କର ଗଳାର। ଆହା, ଏତେ ଏତେ ଦୁଃଖ କଲାନ ଗୋ, ଇତାର ଭାଗ୍ୟ କର୍ମେ ଲେଖା ନାଇଁ କାଁ ବୋଲଛେ। ଖରାପ ଅଛେ ନି? ଦୂତୀ ଗୋ। ୱା, ୱା। ଆହେ ଭୋଲା ବାବା ବି ତ, ଆରେ ଭୋଲା ବାବା ବି ତ ଗୋ, ହେ ଭୋଲା ବାବା ବି ତ। ଏ ମା, କାଁ ବୋଇଲେ ଭୋଲା ବାବା? ଆରେ ଭୋଲା ବାବା ବି ତ, ଆରେ ଭୁଲି ଜାଗିଛେ। ସଜନୀରେ ମୋର ମନ ଯାହା ଲାଗୁଛେ। ଆର୍ ଗୁଟେ କଥା, ଦୂତୀ ଗୋ। ୱା, ୱା। ଆରେ ଫୋନ କଲେ ବି ବତଉଛେ। ହଁ। ରିଙ୍ଗ ହେଲେ କାଟି ଦେଉଛେ, ହେତୁ ଲାଗି ମତେ ବାଧୁଛେ। ମା ଗୋ, ହେତି ଲାଗି ପିଲା ଶୁଖି ଟାଟି ଯାଉଛେ ଗୋ। ମାମୁ ଗୋ, ହେ ରାଣୀର ଝି ତାକେ ତଡ଼ପେଇ, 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 ତଡ଼ପେଇ କିରି ମାରି ଦଉଛେ ଗୋ, ଛୁଆ ଦେଖିକିରି। ଖାଲି ଦେଖସି ତ କେବେ କେବେ ଦିନଟେ କେନ୍ତା କରମି ଦେଖ। ଆରେ ଫୋନ କଲେ ବି ବତଉଛେ। ହଁ। ଆରେ ରିଙ୍ଗ ହେଲେ କାଟି ଦେଉଛେ ଗୋ, ହେତୁ ଲାଗି ମତେ ବାଧୁଛେ। ଆହା। ଦମ ଧର। ଦିନ ରାତ ବସି, ଆର୍ ରାତି ଦିନ ବସି ଗୋ, ରାତି ଦିନ ବସି। ହୟ ଗୋ। ଦେଖ ତ ରାତ ଦିନ ବସି ବିପିନ ବାଲୁଛେ। ଆର୍ ସଜନୀରେ ମନ ଯାହା ଲାଗୁଛେ। ସଜନୀ ଗୋ ନୁରା ନୁରା ଲାଗୁଛେ। ଦୂତୀ ଗୋ। ୱା, ୱା। ସେ ମୋର ଚନ୍ଦ୍ରବଦନୀ, ସେ ମୋର ଗେହ୍ଲେଇ ମାଇ, ସେ ମୋର ସୁନ୍ଦରୀ ମାଇକେ ଘାନି ଦେବ ବୋଲି ତୁମକୁ ଡାକିଛେ ଗୋ ଧନ। ଏ ମା, ହେତି ଲାଗି ଏତେ କଥା ବୁଲେଇ ମକେଇ କରି। ଆର୍ କାର କଥା କହୁଛେ ବୋଲୁଥିଲ ସେ? ମୁଇଁ ଯେ ପିଲା ଏନ୍ତା ଏନ୍ତା ବୋଲୁଛେ, ଆର୍ ଖୋଲା ଖୁଲି କାଣା କାଣା ଘଷେ ଘୁଷା କରବା କାଁ ସେ ଘା ବୋଲୁଛେ। ଆମେ ଖୋଲା ଘଷବାର ଲାଗି ଆର୍ ବାକି କିଛି ନାଇଁ ନ। ସବ୍ ସରିଗଲା ନ। ସବୁ ସରିଗଲେ ନ। ହେନ୍ତା କାଁ? ଖାଲି ତୁମେ ଯାଇକରି କହେବ ଯେ, ହଁ, ବାବୁକେ ସିରିୟସ୍ ଜର ହଉଛେ। ହଁ। ଆର୍ ଟିକେ ଦେଖିକିରି ଆସବ ବଲବ। ଏ ମା, ଯେ ବାବୁ ଗୋ, ମୁଇଁ ନାଇଁ ଯାଇପାରେ ପିଲା। କେନ୍ତା? କେନ୍ତା ବଏଲେ, ଏନ୍ତା ଧନ୍ଦା ଛାଡ଼ି ଦେନି ନ। କେଭନୁ? ହେଲା ନ 1.5 ବରଷ ଖଣ୍ଡେ ନା ଗୋ। ଯେ ଛାଡ଼, ଛାଡ଼ ନ, କାଁ ହେଲା ସେ କଥା ଛାଡ଼ି ଦିଅ। ଆମର ଲାଗି ବୋଲିକରି, ମୋର ଲାଗି ବୋଲିକରି, ହଁ, ଆଜି ଦିନେ ବାଗୁର ମାନ। ଦେଖ, ଛନେ ନ, ଯିବ, ଆଇବ, ଆଇବ, ଯିବ। ହଏ। ମା ଗୋ, କହିଦେବା ଲାଗି କେତେ ଟାଇମ୍ ଲାଗଲା? ନାଇଁ, ନାଇଁ, ଆମର ଟୁକେଲ ହେନ୍ତା ଟୁକେଲ ନାଇଁ ସେ, ଦୂତୀ ବୁଢ଼ୀ ନାଇଁ ସେ। ଦୂତୀ, ଆମର ଦୂତୀ କଥା ମାନସନ୍ ଦେ, ଆମର ଦେଖି ଦେ। ଛୁଆ, ତୋର ଥୁତନା ମାନସି ରେ ମା ଗୋ, ସବୁ କଥାରେ ମାନସନ୍ ରେ। ଦେଖୁଛୁ କା? ପଙ୍ଖା ଅଛେ ୟା। ହଁ, ଏଗୋ ରାତେ ତ ଯିବ। ଯା, ଯିବାଟା ଯିମି, କିଛି କଥା ନାଇଁ। ହେଲେ ପିଲାକେ କଥାଟେ ପଚରାମି ଆର୍ ଯିମି ବୋଲଛେ। ଓହୋ, କହଲେ ଯିବୁ ତୁଇ? ହଁ, ମୁଇଁ ଯେନ୍ କଥା ପଚରାମି, ସେ କଥା ଯଦି ମତେ କହିଦେଲା ବଏଲେ, ଏତକ ଯିମି। ମାମୁ ଗୋ, ହଁ। ପିଲାକେ ପଚରା, ଯଦି କହିପାରବେ ବଏଲେ ତ ସତ୍ କି ମିଛ୍ ଖାଲି ମୁଇଁ ହେତ୍କି ନ ଜାନମି, ନାହେଲେ ମୋର ଅଲଗା ଧନ୍ଦା କିଛି ନାଇଁ ନ, ହେଲା? ହେନ୍ତା କେଁ? ହଁ, ହଁ। ବାବୁ, ସଖା! ବାବୁ। ତମକୁ କଥାଟେ ପଚରାମି, ଯଦି କହିଦେବ ବଏଲେ ଯିମି। କାଣା? ଜାଣା ବି ପଚରେ। ଆରେ ଜାଣା ପଚର, ଛେ ପଚର। Don't care, ନାଇଁ କି ନାଇଁ ବାବୁ? क्या बात? ବାକି ତମେ ଅଚିନ୍ତା ପଚର, ବାକି ଯେନ୍ଟା ପଚରାବ କହିଦେଲେ, ହଁ, ତୁମେ ରାଧାପୁରକେ ଯିବ କାଁ ଜବାବ କର। ହଁ, ହଁ, ଯିମି। ସତେ? ବିଶ୍ୱାସ କର ଗୋ। ହେନ୍ତା ହେଲେ ପଚର। ପଚର। ମା ଗୋ, ଔଷଧରେ ଅଛେ ଗୋ। ପଚର, ପଚର। ମାମୁ ଗୋ। ହଁ। ହାୟ ଗୋ ମା ନନ୍ଦର ପୁଅ। ହାୟ ଗୋ ମା ହରିର ମା। ହାୟ ଗୋ ତୋର ଥୁତନାର ମା। ଠିକ ତ କହୁଛେ। ମୁଇଁ ଯେ ଛୁଆ ପିଲା ନାଇଁ ହେବାର ତାଲ ବୋଲି ଇ ଗାଁଟା ରଙ୍ଗେ ଗୁଲି ଦେଇଛେ। ଛୁଆ ପୁତା ନି ହେବା ତାଲ। ବୁଆ ସକାଲ ପାଇଲେ ଅଙ୍ଗନବାଡି କେ ଯାଉଛନ୍ ପଢି। ହେ କାର ଛୁଆ ହେଟା? ତତେ। ଆଜ ମୁହେଁ ମତି ପଡବେ ହେନ୍ତା। ନାଇଁ, ନାଇଁ, ବାବୁ, ସେ କଥା ଛାଡ଼ି ଦେ। ହଁ। ମୋର ବୁଆର ନା ଯେ ଧରିଦେଲେ, ମୋର ରିସିମି ବାହାରି ପଡସି। ମୋର ବି ରାଗ ବାହାରସି ପିଲା। ମା ଗୋ, ଅଗୋ ବସୁଦେବର ପୁଅ ବୋଲିଦେଲେ ବି ତତେ ରିସିମି ଲାଗି ଯାଉଛେ। ହୟ ଗୋ ରଜାର ପୁଅ ବୋଇଲେ ତ କିନି? ରଜାର ପୁଅ, ମା ଗୋ। ହୟ ଗୋ ନନ୍ଦର ପୁଅ ବୋଲଛନ୍। ମୁଇଁ କାଁ ମାନେ ହୟ ଗୋ ହରିର ମା ବଏନି ଯେ। ଓ, ଉଦ୍ଧବ ମାର ବୋଲବାର କଥା କାଁ ଏ, ତ ତୁତନା। ଓଏ! ଆମର ଲିସାନ ବାଲା ହରିର ମା ବୋଲି ଦଉଛେ ମୁଇଁ। ହେନ୍ତା କାଁ? ହଁ, ମାମୁ ଗୋ। ହୟ ଗୋ ମୋ ନନ୍ଦର ପୁଅ। ହେ ନା ଗୋ ମୋ ନନ୍ଦର ପୁଅ। ଇ କଥାଟା ଖୁଲି କରି କହ ଗୋ, ହୟ ଗୋ ମୋ ନନ୍ଦର ପୁଅ। ହୟ ଗୋ ମୋ ନନ୍ଦର ପୁଅ। ଇ କଥାଟା ଖୁଲି କରି କହ ଗୋ, ହୟ ଗୋ ମୋ ନନ୍ଦର ପୁଅ। ଆର୍ ବଲୋଚନ ମାରିଥିଲ, ବଲୋଚନ ମାରିଥିଲ, ବଲୋଚନ ମାରିଥିଲ। ଆଗା ମାମୁ। ହଁ। ଏ ତୁମେ ହଇ ଓ। ସତେ କହେବ ତ ଗୋ? କହ। ମାମୁଁ ଗୋ। ଓ। ସତେ କହେବେ ତ? ଏ ମା, କହ ତ। ଆଗୋ ବାବୁ ଗୋ। ଓ କନି। ଆଗୋ କିଏ ହେଲା ତୋର ସ୍ତନ ଗୋ? ଆର୍ କେ ହେଲା ଚୁଡ଼ି କଙ୍କଣ ବା? ଆର୍ କେ ହେଲା ଚୁଡ଼ି କଙ୍କଣ? ଆର୍ କିଏ ହେଲା ତୋର ସ୍ତନ ଗୋ? ଆର୍ କେ ହେଲା ଚୁଡ଼ି କଙ୍କଣ ବା? ଆର୍ କେ ହେଲା ଚୁଡ଼ି କଙ୍କଣ? ଆର୍ କହଇ ବିପିନ ଜାଲ, ଆର୍ କହଇ ବିପିନ ଜାଲ, ବଜରଙ୍ଗୀର ପୁଅ ଗୋ, ହଇ ଗୋ ମନୋହର ପୁଅ। କଥାଟା ଖୁଲି କରି କହ ଗୋ, ହଇ ଗୋ ମନୋହର ପୁଅ, ନା ଗୋ ମନୋହର ପୁଅ। ମାମୁଁ ଗୋ, ଇ କଥାଟା ଯଦି ମତେ ବୁଝାଇ ସୁଝାଇକିରି କହେବେ ବଏଲେ, ହଁ। ମୁଇଁ ବି ତାକର ମାଇକେ ଯିମି, ହେନ୍ତା ବୁଝାଇ ସୁଝାଇକିରି କହେମି। ବାବୁରେ, ଦୂତୀକେ ଡାକିଥିନା ରାଧାରପୁରକେ ଯିବ ବୋଲିକରି। ହଁ। ହେଲେ ଦୂତୀ କାଣା ପଚରଉଛନ୍, ବୈଲୋଚନ ଦୈତ୍ୟକେ ତୁମେ ଯେତେବେଳେ ମାରିଥିଲ, ହଁ। ତୁମେ ତ ନାରୀ ବେଶ ହେଇଥିଲ, ହଁ ବିଲା। ତୁମେ ଗୋଟେ ମାଇକିନା ହେଇଥିଲ, ତମର ଶରୀର କିଏ କିଏ ହେଇଥିଲେ? ହଁ, ହଁ। ହଁ, ହଁ। ପିଲା, ହଁ। ଜୀବନରେ ପୁଟକି ମାଇଝିକେ ବିଶ୍ୱାସ ନି କବୁ। କାଁ ହେଲା ଯେ? ବିଲକୁଲ ବିଶ୍ୱାସ ନି କବୁ। କାଁ ହେଲା ଯେ ସେଟା? ଆରେ ପୁଟକି ମାଇଝିର ଗୁଣ କାଣା ଜାନଛୁ? କାଣା ଗୋ? ଆରେ ପୁଟକି ମାଇଝିର ଚୁଟକି କଥାରେ ପିଲା ଛାତି ନେ ଗୁଟେ ଗୁଟେ ବାଲ। ବାଲ। ଆର୍ ପୁଟକି ମାଇଝିକେ ବିଶ୍ୱାସ ନି କବୁ ଜିନ୍ଥିବାର ତକ୍ କାଲ। କାଲ। ବାସି ଭାତ କେତେବେଲେ ମୂଷା ମରା ଦେଇଦେବା ସୋନି ପୋ। ଠିକ କହୁଛୁ ପିଲା। ହୟ, ହୟ। ଦେଖୁଛୁ। ବାବୁରେ, ତେଣୁ କରି କବି ଶାସ୍ତ୍ର ପ୍ରମାଣ ଦେଲେ। କାଁ ବୋଇଲେ? ଆହା କୁଜନ ଲୋକକୁ ସୁଜନ ମିଲଇ ରେ, ମୂର୍ଖକୁ ନ ରୁଚେ ବେଦ। ଏ ମା। ଆରେ ଏନ୍ତା ବିଟପି ନାରୀକେ କେବେ ପତି ନ ରୁଚଇ। ମା ଗୋ କଥା। ଏନ୍ତା ଲମ୍ପଟି ନାରୀକେ କେବେ ପତି ନ ରୁଚଇ। ହଏ, ହଏ। ଆର୍ ରମ୍ଭା କି ଜାନେ ସୁଆଦ ଦୂତୀକେ ଗୋ, ମୁଖେ ଲଜ୍ଜା ନାହିଁ ତୋର। ଦେଖିଲୁ ଗୋ, ମୁହଁ ଫେସ୍ କେନ୍ତା। ବାବୁରେ। କୁଜନ ଲୋକକୁ ସୁଜନ ମିଲଇ, ମୂର୍ଖକୁ ନ ରୁଚେ ବେଦ। ବେଦ। ଯାର ତୁଣ୍ଡରେ କୁଭାଷା ଅଛେ, ହଁ। ତାହାକେ କୌଣସି ଜାଗାରେ ଆଶ୍ରୟ ନାଇଁ ମିଲେ। ହଁ, ହଁ। କୁଜନ ଲୋକକୁ ସୁଜନ ମିଲଇ, ମୂର୍ଖକୁ ନ ରୁଚେ ବେଦ। ବେଦ। ମୁରୁଖକେ ଯଦି ପୁରାଣଟେ ଧରେଇ ଦେବାର ମତେ ଦୁଇ ପଦ ବୁଝାବେଲେ, ହଁ। ସେ ପଢିଥିଲେ ତ ସେ ପୁରାଣରୁ ବୁଝାବା। ହେ ତ ଫଳ ଉଲ୍ଟେ ଉଲ୍ଟେ ଟୁକା ସେ ହିରୋଇନ ଫଟୋ ଦେଖବା। ପିଲା ବନେ ପଢିଛେ ବୋଲବୋ। ହଁ। ଝାଡ଼ି ଦେଇଥିବା ଘଣ୍ଟା ଗୁଟେ ଯେ 3000 କି 4000 ଦେଇକରି, ହଁ। ତାମିଲନାଡୁ ଯାଇକରି ଧରିକରି 35,000 କି 40,000 ଫୋନଟେ ଧରିଥିବା। ହଁ, ହଁ। ଆ ତୋରେ ବା, ଇନେ ସାକ୍ଷୀ ଦସ୍ତଖତଟେ ଦେବେଲେ। ମାର୍କଣ୍ଡେଶ୍ୱର ମାର୍କା ମରା, ଆଙ୍ଗୁଠ ଛାପ ଇଥି ଜାଗାର ସେତି ବୁଝ ବୋଲ। ହଁ। ହଁ। ଆକୁ ଟିପ ଦେବୁ। ହଁ, ହଁ। ବାବୁରେ, କୁଜନ ଲୋକକୁ ସୁଜନ ମିଲଇ, ମୂର୍ଖକୁ ନ ରୁଚେ ବେଦ। ହଁ। ବିଟପି ସ୍ତ୍ରୀକୁ ପତି ନ ରୁଚଇ। ଯେଉଁ ସ୍ତ୍ରୀ ବିଟପି ଅଂଶେ ଜନ୍ମ ହେଇଥିସି, ହଁ, ହଁ। ତାକେ ପତିବ୍ରତା ନାଇଁ ଉଠନ୍। ହଁ। ରମ୍ଭା ମାନେ ହେଲେ ଯେ କୋଦେଲ ଗଛ। ହଁ। କାହିଁ କୋଦେଲ ଗଛ, କାହିଁ କୁଇଲି। କୁଇଲି। ବରଷକ ଖେଣେ ନୂଆ ହେବା କୋଦେଲ। ଜହନେ ଆସେ। କୁଇଲିର ସାଙ୍ଗେ ସମାନ ହେମି ବୋଲଛେ। ନାଇଁ ହେଇପାରେ। କାହିଁ ଦୂତୀ ଆର୍ କାହିଁ କୃଷ୍ଣ। କାହିଁ ବୁଢ଼ୀ ମାଇଝି, କାହିଁ ଠେଙ୍ଗୁଆ ପିଲା ଗୋ। ଦେଖ। ଦେଖିଲୁ? କାଁ କରି ପିଲାକେ? ଚାନ୍ନା ବୋଲି ପସରା ଆନଛେ, ଗାଁ ସାରା ଆବୁରୁଛେ। ଏ, ପିଲାର କଥା। ତୁଇ ପାରୁଛୁ ବୋଲେ ଅଣ୍ଡା ଦୁକାନ ଦେଖ। ହଏ, ହଏ, ଲଜ୍ଜା ନାଇଁ ଲାଗବା। ହେତି ଲାଗି ଏତେ କଥା। ଇ ପଦେ ଲାଗି କାଁ କରି ଅଧରାତିରେ ପିଲାଟେ ଡାକୁଛେ, ମରିଯିବା, ହଜିଯିବା ବୋଲିକିରି ଆସିନି ଆର୍ କଥାଟେ ପଚରେ ଯେ, ମୁଇଁ ହେନି ବିଟପି, ଲମ୍ପଟି ଆର୍ କାଣା, ଆର୍ କାଣା। ହେତି ଲାଗି ମାମୁଁ ଆଜିକାଲି ଦୁନିଆରେ କେତେଟା ମନୁଷ ମାନଙ୍କୁ ବିଶ୍ୱାସ ନାଇଁ କରବୁ। କାଁ ହେଲା ଯେ? କାକଟ ଗୁଡ଼ିଆ ମାନଙ୍କୁ, ଡେଙ୍ଗା ଡେଙ୍ଗା ଗୁଡ଼ିଆ ମାନଙ୍କୁ। ନାଇଁ, ତମର ଭଳିଆ କେଛ ଗୁଡ଼ିଆ ମାନଙ୍କୁ ବିଶ୍ୱାସ କରବୁ। ତୁଇ ତ ବିଶ୍ୱାସ ନାଇଁ କଲୁ ଗୋ। ଆର୍ ଯଦି ବିଶ୍ୱାସ କଲୁ, ନିଜର ମଜକୁଠି ଆନିକରି ଜାଗା ଦେଲୁ, ନିଜର ଖାଇବେ, ନିଜର ପିଇବେ, ନିଜର ଚୁଲିରେ ହଗିକରି ପଲାବେ, ସକାଲୁ ପାତିଲି ଧରିକରି ଗଲା ବେଲକେ ଚୁଲମୁଡ଼କେ ଦାଁତ ଦେଖାଉଥିବେ ଏତକ। क्या बात! ଫିକବାର ଲାଗି ଛାଡ଼ି ଦେଇଥିବେ। ହେତି ଲାଗି କଥାରେ କହେସନ୍ ଗୋ। କାଁ କରସନ୍? ଆଗୋ ପିମ୍ପୁଡ଼ି ବଲୁଛେ ମାରୁଗିରିକୁ, ଆର୍ ବୋହି ନେଇ ଯିବି ରେ ଅନ୍ୟ ସ୍ଥାନକୁ ଗୋ, ବୋହି ନେଇ ଯିବି ରେ ଅନ୍ୟ ସ୍ଥାନକୁ। ହଁ ଗୋ, ହଁ। ଆର୍ ଖସିଲା ପଥର ହେବ ଧୂଳି ଗୁଣ୍ଡ, ଇ ଖସିଲା ପଥର ହେବ ଧୂଳି ଗୁଣ୍ଡ, ନାଇଁ ତୋର ଟିକେ ଜ୍ଞାନ ରେ ମାଙ୍କଡ଼। ମାପର କଲିଆ ଢୁସା ଢୁକ୍ ଢୁକ୍ ଦେଖୁଛେ ଦେଖ ତ। ଆରେ ପିଲା କଲା ହେଲେ ବି ଦିଲ ବାଲା ଏ। ଦିଲ ବାଲା ହେଲେ କାଁ କରବୁ, ଚେହେରା କେ ତ ଚରିତ୍ର ଖରାପ। ନାଇଁ, ତୋର ଚରିତ୍ର ବୋଲେ ମାର୍କା ପିଟା। ମୋଟା ତ ଜାନିସନ୍, ଦୁତି ପସରା ଧରସି ଗାଁ ଗାଁ ନେସି ବୋଲି କିଏ ନାଇଁ ଜାନି ନା ଆଗୋ। ହଁ। ଆଗୋ ନାଇଁ ତୋର ଟିକେ ଜ୍ଞାନ ରେ ମାଙ୍କଡ଼, ନାଇଁ ତୋର ଟିକେ ଜ୍ଞାନ ରେ ମର୍କଟ। ହେ ପୁରୁଣା, ପୁରୁଣା, ପୁରୁଣା ତୁ ହନୁ ବୀର। ମାକଡ଼ ବି ତାର କଥା ନାଇଁ କହେ। ହଁ। ଆମେ ମାକଡ଼। ହଁ, ହଁ। ଆରେ ଚୁଆର ଭିତରେ ବେଙ୍ଗ ବଢୁଛେ, 6 ମାସ ତା ଟାକି, ଆର୍ ଇ ଚୁଆରୁ ବାହାରେ ମୁଇଁ ଗୋଡ଼ା ମାଳେ ହିମାଳୟ ପର୍ବତ କେ ଦେବି ଟେକି। ହଁ। ମା ପର ଭୂତକି ବେଙ୍ଗ, କାଣେ ବାଗୁର ଅଛେ ଡେଙ୍ଗାରେ, ହିମାଳୟ ପର୍ବତ କେ ଅମରାବା ଲାଗି ଚେଷ୍ଟା କରୁଛେ। ନାଇଁ ପାରେ। ବାବୁରେ। ହେନ୍ତି ଦଣ୍ଡରତ୍ନ ବିପିନ ଜାଲ ଗୁଟେ ପଦ ଲେଖିଲେ। କାଁ ବୋଇଲେ? କାଁ ବୋଇଲେ? ଇଟା ମିଛ ମାୟା ଦୁନିଆରେ ବୁଝି ନାଇଁ ପାରୁ ମନୁଆ। ଦିନା ଚରକ ତୁଇ କୁନୁଆରେ ବୁଝି ନାଇଁ ପାରୁ ମନୁଆ। ବାବୁରେ। ହଁ। କୁଆ ମରି ଗଲେ କୁଇଲି ବୋଲୁଛେ ରେ, କୁଇଲି ବୋଲୁଛେ ରେ, କୁଇଲି ବୋଲୁଛେ। ଏ ମୁଇଁ ହେତିକାର ୟାର କନିଆରେ ବୁଝି ନାଇଁ ପାରୁ ମନୁଆ। କ୍ୟା ବାତ! ଦୂତୀ ରାଧା ଯଦି ଏନ୍ତା କରିଦେସି ଯେ ପିଲାକେ, ହଏ। ରାଧା ନିକେ ନି ଗଲେ ମୁଇଁ ଦୂତୀ ପିଲା ମନେ ରହେମି ବୁଲଛେ। ହଏ, କାଁ କରବି? ଆଗୋ ଖେଳରେ ଖେଳିଲେ କି ସପତ ସିନ୍ଧୁ ସୁଖେ, ଆଗୋ ରବିର କିରଣ କାହିଁ ବରପତ୍ରେ ଲୁଚେ। ଆହା ପାଦରେ ନ ପିଲେ କି ବ୍ରହ୍ମାଣ୍ଡ ହେବ କଳି, ପିମ୍ପୁଡ଼ିର ବଳେ କି ପର୍ବତ ହେବ ଟାଳି। ଜୟ ରାମ, ଜୟ ରାମ, ଜୟ ଜୟ ରାମ, ରାଜୀବ ଲୋଚନ ରାମ, ଦୁର୍ବା ଦଳ ଶ୍ୟାମ। ବୋଲ ବୃନ୍ଦାବନ ବିହାରୀ ଲାଲ କି ଜୟ। ବାବୁରେ। ହଁ। ଖେଳରେ ଖେଳିଲେ କି ସପତ ସିନ୍ଧୁ ସୁଖେ। ହଁ। ଖେଳ ଅର୍ଥ ଯେ ଖେଳିବା। ହଁ। ସିନ୍ଧୁ ମାନେ ହେଲା ଯେ ସମୁଦ୍ର। ହଁ। ଦୂତୀ ଆମର ବହୁତ ପଟ ବୁଲଛନ୍ କି ନି? ନାଇଁ ଚଲେବ। ଆମର ଆମ ଗହନାର, ହଁ, ନୈତରା ଢୁଡାର ପାନ ବୋଲି କରି, ହଁ। ସମୁଦ୍ର କେ ଯାଇକରି ଛେଦଉଛନ୍। କାଣା ଯେ ସୁଖବା ସମୁଦ୍ର? ନାଇଁ ପାରେ ସୁଝେ। ତାହିରୁ ଆମର ପାଖେ ମୋର ମାର୍ଶାଲ ଘର ଗାଁ ବୋଲଛନ୍ କି ନି? ହେନ୍ତା କେଁ? ଡରେଇ ଦେମି ଭାବୁଥିବେ। ନାଇଁ, ବେବଲେ ଯିବୁ, ବେବଲେ ଯିବୁ ବୋ। ଖେଳରେ ଖେଳିଲେ କି ସପତ ସିନ୍ଧୁ ସୁଖେ, ରବିର କିରଣ କାହିଁ ବରପତ୍ରେ ଲୁଚେ। ହଁ। ରବି ମାନେ ହେଲେ ଯେ ସୂର୍ଯ୍ୟ। ହଁ। ସୂର୍ଯ୍ୟର ତେଜ ଦୂତୀ ବରପତ୍ରଟେ ଛିଡଉଛନ୍ ରେ ସୂର୍ଯ୍ୟ ରହିଯା। ଟୁଡା ପାନ କେ କୁମନା ବସଉଛ କାଁ ଗୋ? ହେ କୁମନା ଚିରି ନାଇଁ ହେଇଯାଏ କେଁ? ଚିରି ହେଇଯିବା, ଟିକ ଟିକ ହେଇଯିବା କୁମନା। ଟୁଡା ପାନ ଚାପି ଆଲେ ହେଆଡୁ। ହଁ, ହଁ। ବାବୁରେ, ହଁ। ଖେଳରେ ଖେଳିଲେ କି ସପତ ସିନ୍ଧୁ ସୁଖେ, ରବିର କିରଣ କାହିଁ ବରପତ୍ରେ ଲୁଚେ। ପାଦରେ ନାପିଲେ କି ବ୍ରହ୍ମାଣ୍ଡ ହେବ କଳି। ଏଡ଼େ ପୃଥିବୀ ସଂସାର କେ ଦୂତୀ ଚାଲି ଚାଲି କିରି ସରେଇ ଦେମି ବୋଲଛନ୍। ହଁ, ହଁ। ପିମ୍ପୁଡ଼ିର ବଳେ କି ପର୍ବତ ହେବ ଟାଳି। ହଁ। ଦୂତୀ, କାହିଁ ପର୍ବତ? କାହିଁ ଚାଟିବ? କାହିଁ ଚାଟି? ଦେଖିଲୁ? ହେତି ଲାଗି ଏତେ କଥା। ମାମୁଁ, ହଁ। ମୁଇଁ ପରା ଫୁତକି ବେଙ୍ଗ, ମୁଇଁ ପରା ଡୁଢା ବେଙ୍ଗ। ହେତି ଲାଗି ଆମର ରସିକ ଗୁରୁ ଉଲ୍ଟିଆ ଗା କେରୁଆଲ ଖାଁ। ଆମର ରସିକ ଗୁରୁ ଯେନ୍ଟା କି ଦଣ୍ଡ ସମ୍ରାଟ, ସେମାନେ ହେତି ଲାଗି ଇତାକର ମାନକର ଲାଗି ବୋଲିକିରି ପଦେ ପଦେ ଲେଖିଛନ୍ ମଝି ମଝିରେ। କାଁ ବୋଲି? କାଣା ବୋଲି ଲେଖିଛନ୍ ଜାଣିଛୁ? ହଁ। ତୋର ଘରେ ଭନା ମନା ବାହାରା ଝୁଟି, ତୋର ଘରେ ଭନା ମନା ବାହାରା ଝୁଟି, ଆଗ ଡବା ପଜମେଲା, ବାରିବାଟୁ ଚୁର ସମିଗଲନ ସିଂହଦ୍ୱାର ଦଉଛେ ତାଲା। ମତେ ବର୍ଷେ ପୁଟକି ବାଙ୍ଗରି ଲହରୀ, ଆଗ ମୁନୁଷ ବୁଠି ହଉ କି ସୁଠି ହଉ, ଇ ଗାଁ ମାରେ ନଅ ଲୁକ୍ ହେଲେ ପାଞ୍ଚ ଲୁକ୍ ହେଲେ ସତ୍ କି ମିଛ୍ ଯେ କହେବେ। ଆଗ ମୁନୁଷ ବୁଠି ହଉ କି ସୁଠି ହଉ, କୁଟୁମ ପୁଷବାର କାପାସିଟି ଥାଉ। ବେକାର, ବେକାର ହେଇଗଲା ହେଟା। ବେକାର ପରେ ଗୋ। ଆର କୁଟୁମ ଭୁକା ଭାକା ପଟ ବାଟ ରୋଡ ରାଡ ମରିଗଲା ଭଲ ଲାଗତା କାଁ ସେଇ ତାକେ? ଆଗ ମୁନୁଷ ବୁଠି ହଉ କି ସୁଠି ହଉ, ହଁ। କୁଟୁମ ପୁଷବାର କାପାସିଟି ଥାଉ। ଥାଉ। ଗାଡ଼ି ଫଟା ହଉ କି ଟୁଟା ହଉ, ପିଲାକେ କହିଦେ, ଏଭାରା ଦଉଥାଉ। ଆର୍ ପିଲାନ୍ ମି ତାନ୍ ଗଣିଟେ ବହିଥିବୁ, ଆର୍ କି ଗଣି ରଜା ଘର ପିଲା ବୋଲୁଥିବୁ, ଆର୍ କି ଗଣି ବହିଥିବୁ, ଆର୍ ସକାଳ ପାଇଲେ ଆଗ ବଡ଼ମା, ପାନ୍ ଟିକେ ଦେବୁ, ଆଗ ଖୁଡ଼ି, ଛିଟ ଟିକେ ଦେବୁ ବୋଲି ମାଗି ଯାଚିକିରି ଖାଉଥିବୁ। ବାବୁ। ହଁ। କଥା ଶୁନ୍। ଏଭାରେଜ ଦଉଥିବ ବୋଲଛେ। ଏଭାରେଜ। ହଏ। ଆରେ ଗୁର୍ ରେଡ଼ା ହେଲେ ଗଲା କି ପୁଅ ବେଡ଼ା ହେଲେ ଗଲା? ହଁ। ଗୁର୍ ରେଡ଼ା ହେଲେ ଗଲା କି ପୁଅ ବେଡ଼ା ହେଲେ ଗଲା? ହଁ। ବିଡ଼ି ଠୁଟି ହେଲେ ଗଲା କି ମାହେଜି ବୁଠି ହେଲେ ଗଲା? କ୍ୟା ବାତ! ମା ଗୋ। ଫର୍ସାଗୁଡ଼ା, ଫର୍ସାଗୁଡ଼ା ଯାତ୍ରା ଦେଖେଇ ନେବୁ ମାହେଜି, ପୁଟକି ମାହେଜି ଧରିକି ଯିବୁ, ଦେ ରେ ହାତ ଛାଡ଼ି ଦେ। ନୁରୁଥାବ। ପୁଟକି ଏନେ ଯେ ଆମର ଛୁଆ ପିଲା ମାନେ ଏଇ ପୁଟକା ପୁଟକା। ଦୁତି ଗୋ, ତୁମେ ଯେନ୍ଟା ପଚାରିଛ, ଏଇ କଥା କହିଦେଲେ ତୁମେ ବିଶ୍ୱାସ କରବ? ହଁ, ଏଇ କଥା କହିଦେଲେ କେନ୍ତା କରି ସେ ଟେକି ହଉଛ ଯହ। ମା ଗୋ, ତୁମେ ଟେକି ଦଉଛ ବୋଲେ ମୁଇଁ ଟେକି ହେଇଯାଉଛି। ଆଗୋ ବୈଲୋଚନ ଦୈତ୍ୟକ ତପସ୍ୟା କଲା କାଦବ ବଲରୁ ଶିବଙ୍କୁ ତୋଷିଲା। ହଁ। ଆର୍ ଦୈତ୍ୟ ବଇଲା ପ୍ରଭୁ ନାରୀଙ୍କୁ ଛାଡ଼ି। ଏ ମା ଗୋ। ଅନ୍ୟ କେ ମତେ ନ ପାରିବେ ମାରି ଯେ। ହଁ। ଅସ୍ତୁ ବଇଲେ ଶଙ୍କର। ହଏ, ହଏ। ଗୋ ଯୋଦ୍ଧା ମାନେ କେହି ଗୋ ମାରି ନ ପାରନ୍ତେ। ହଁ, ହଁ। ନାରୀ ହସ୍ତ ମୃତ୍ୟୁ ତାର ସଜନୀ ରେ। ତେଣୁ ନାରୀ ରୂପ ଅମର ଗୋ। ବାବୁରେ, ବୈଲୋଚନ ଦୈତ୍ୟ ଦିନତେ ତପସ୍ୟା କଲା, ଶିବଙ୍କୁ ବର ମାଗଲା। ହଁ ବିଲା। ସ୍ୱର୍ଗ ମର୍ତ୍ତ୍ୟ ପାତାଳ ତିନି ପୁର। ହଁ। ଦେବ ଦାନବ ମାନବ କାହାରି ହସ୍ତେ ପ୍ରଭୁ ମୋର ହଁ, ହଁ। ମୃତ୍ୟୁ ନି ହେବାର କଥା। ହଁ। ଆର୍ ଯେବେ ବି ମୁଁ ମୃତ୍ୟୁ ହେବା, ହଁ। ଗୁଟେ ନାରୀ ହସ୍ତେ ମୋର ପ୍ରାଣ ଯିବା, ଏନ୍ତା ବରଦାନ ଦିଅ ବୋଇଲେ। ହଁ। ବାବୁରେ, ଶଙ୍କର ଭଗବାନ ସେଇ ବୈଲୋଚନ ଦୈତ୍ୟକେ, ତୁଇ ଯେବେ ବି ମୋର ଗୁଟେ ଦୈତ୍ୟ, ହଁ। ଗୁଟେ ନାରୀ ହସ୍ତେ ତୋର ପ୍ରାଣ ଯିବା ବୋଲି ତାହାକୁ ବରଦାନ ଦେଇଦେଲେ। ହଁ। ତେଣୁ କରି କୃଷ୍ଣ ନାରୀ ରୂପରେ ଜନ୍ମ ହେଇକରି ତାହାକୁ ମାରିଥିଲେ। କେନ୍ଠାନୁ ଜନ୍ମ ହେଇଥିଲେ? ମୁଇଁ କେନୁ ଜନ୍ମ ହେଲି? ହଁ, ହଁ। ଆଗୋ ବ୍ରହ୍ମାଙ୍କ ରୁଦ୍ରାକ୍ଷ ମାଳରୁ ଜାଣ ଗୋ ମାଳତୀ, କନ୍ୟା ରୂପେ ମୁଁ ହେଲି ଜନ୍ମ। ଏ ମା। ବ୍ରହ୍ମାଙ୍କ ରୁଦ୍ରାକ୍ଷ ମାଳରୁ ହଁ। ମୁଇଁ ଜନ୍ମ ହେଲି, ମୋର ନାଁ ହେଲା ମାଳତୀ କନ୍ୟା। ହଏ ଗୋ। ଆଗୋ ବେଣୀ ପାଦ ମୋର ଅଗୋ ବସୁଧା ହେଲେ। ଆହା। ମୋର ଦୁଇଟା ପାଦ ହଁ। ଇ ବସୁଧା ମାଟି ହେଇଥିଲେ। ଓହୋ। ଆଗୋ ବେଣୀ ପାଦ ମୋର ବସୁଧା ହେଲେ। ଲକ୍ଷ୍ମୀ ସରସ୍ୱତୀ ମୋର ନୂପୁର ହେଲେ ଯେ, ଆର୍ ପିତୃଗଣ ହେଲେ ଲୁମ। ଆଗୋ ଚିତ୍ରା ସୌଦାମିନୀ ଗୋ ମୋର ପିନ୍ଧା ବସ୍ତ୍ର ହେଲେ। ହଁ। ଆର୍ କଣ୍ଠ ହେଲେ ପଞ୍ଚାନନ ସଜନୀ ଗୋ। ପିଠି ହେଲେ କାଲ ଗଣ ରେ। ଆଗୋ ମେଖଳା ହେଲେ ଶିଳ୍ପୀ ବିଶ୍ୱକର୍ମା, ମୋର ନାଭି ହୋଇଲେ ସେ ବେଦ ବ୍ରହ୍ମା। ଆହା। ଆଗୋ ଧର୍ମ ଦେବତା ମୋର ହୋଇଲେ ସ୍ତନ, କଣ୍ଠରେ ବସି ଆସି ବରୁଣ ଗୋ। ଆର୍ କୁବେର ହେଲେ କଙ୍କଣ। क्या बात! ଆଗୋ ଅଷ୍ଟବସୁ ମୁଦି ଗୋ ମୋର ଇନ୍ଦ୍ର ହେଲେ ଚୁଡ଼ି। ହଁ, ହଁ। ଆଗୋ ଅଷ୍ଟବସୁ ମୁଦି ଗୋ ମୋର ଇନ୍ଦ୍ର ହେଲେ ଚୁଡ଼ି। ହଁ। ଦେଖ ବିଷ୍ଣୁ କେଶରୀ ପୁରାଣ ପ୍ରାଣ ଧନ, ଆର୍ ପଦ ୟରିଲେ ବିପିନ ଗୋ। ବାବୁରେ, ଦୂତୀ ଘରକେ ପଚରା। ହଁ। ହେଲା ବେଲେ ରାଧାରପୁରକେ ଯିବେ। ଆଗୋ ହେଲା କେ? ହେଲା ଗୋ, ହେଲା। ହଁ, ପହିଲେ ଯୋ। ହେନ୍ତା ହେଲେ ଯ ସିନା। ନାଇଁ, ଆମର ଦୂତୀ ମାନସ ରେ। ହଁ, ଦେ, ଦେ, ଭୋଟ ଦେ, ଆର୍ କେନ୍ତା ସେ ପୁଟକି ବାଙ୍ଗରି ଲହରୀ ବୋଲୁଥିଲା। ହଁ, କାଏଁ ରେ ମା ଛୁଆ ଲୋକ କଣ କଣ କହିଦେଲା। ହଁ। ଯୋ। ଯ ସିନା। ଯେ ବାବୁ ଗୋ। ଯିବାଟା ଯିମି, କିଛି କଥା ନାଇଁ ନା ଗୋ ଆମ। ହେଲେ ମୁଇଁ ଜାଣା ବୋଇଲେ ତାଣା କାଁ ଦେଇ ପାରବ? ଆରେ, ଗୁଟେ କଥା କହିସାରିଥିଲେ ତମେ କେତେ ଦୂର ଯାଇ ସାରତନ? ଯାଇକରି ଫିରି ଆଇସାରତ ତୁଇ ଗୋ। ମା ଗୋ, ଫିରତି ନ? ହଁ। ବୋଇଲେ କହିଦେମି କି ଲେଖିଦେମି? ଲେଖି କରି ଦିଅ ଯେ ହେବା। ଲେଖିକରି। ଆର୍ କହିଦେଲେ ସୋର କମିନି, କମିନି କିନି ବାବୁ। ହଁ, ଛୁଆ ଲୋକ ରେ ମା ଆମେ ମାନେ। ଆଦେ ଧର, ଇଟା ଜାଣା ଜାଣା ଲେଖା ଅଛେ, ତାଣା ତାଣା ଦେବ। ଏଡ଼କି ଲିସ୍। ଏଡ଼କି ରାଧା। ଏଡ଼କି ରାଧା କେନ୍ତା କରି ନାଇଁ ବଏଲୁ? ହେଟା କେଡ଼େ ରାଧା ଯେ? ତୁଇ ଅଛୁ ଚୋଟିଆ ଏଡ଼କି ଯେ କହୁଛେଁ ଗୋ। ମା ଗୋ, ମୁଇଁ ତ ଗୁରୁ ଏଡ଼କି ଯେ ଅଛେଁ। ଚୋଟିଆ ବର୍ଷ। ଆର୍ ତନେ କଟି ହେମି। ବାବୁ, ଠିକ୍ ଅଛେ ଦୂତୀ। ହଁ। ଅକ୍ଷର ଜାଗାରେ ଅକ୍ଷର ଦା। ଅକ୍ଷର ଇଟା କାଣା ବୋଲଛୁ? କାଣା ଲେଖା ଇଟା? ଏଟା ଇଲାଉଜ ଲେଖିଛନ୍। ହଏ। ହେଁ? ଇଲାଉଜ, ବ୍ଲାଉଜ, ବ୍ଲାଉଜ ଇଟା। ହଏ ଗା। କେନ୍ତା ପଢୁଛେ ଗୋ ଇ ପିଲାଇ? ଯେ ଦୂତୀ ଗୋ। ହଁ। ଇ ସବୁ ସାମାନ ଆନିଦେଲେ ତୁମେ ମୋର୍ ମାଇ ଘରକେ ଆନିଦେବ। ହଁ, ହଁ। ମୁଇଁ ଇଟା ଆନିଦେମି ଜବାବ ହେଲା। ଆନିଦେବ ତ। ଆର୍ ତୁମେ ଯ ଯେ, ହଁ। ମାଇ ଘରକେ ଆନିଦେବ ମୋର୍। ଠିକ୍ ଅଛେ, ଯାଉଛେଁ। ଆଗୋ। ଆଗୋ, ଆସ, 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 ଆସ। ନାଇଁ କହେବାର୍ ତାଲ୍, କେନ ଥିମୁ ଯେ ଆମେ? ମୁଇଁ କେନ୍ ଜାଗାରେ ରହେମି ଯେ ସେ ଜାଗାର ନା କହେଲେ ତମେ ଆନିଦେବ ସେନ। ଓହୋ, ହଏ ଗା। କେନ ଥିବ? ଘରେ ଥିବୁ, ଘର। ତୁମେ ନାଇଁ ଗଲେ ନାଇଁ ଚଲେ। ମୁଇଁ ତ ଯାଉଅଛେଁ କଲେ କଲେ ଆଜି ଆଜି ରାତି। ଆଗୋ, ଆଗୋ, ଆଗୋ। ଆସ, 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 ଆସ। ଆସ ତେ। ପାଗଲି ଦୂତୀ। ହଏ। ହଁ, ଲୁଚନକେ ଛୁଟି କରାବୁ। ବାବୁରେ, ଦୂତୀ। ମୁଇଁ କେନ୍ ଜାଗାରେ ଥିମି ଯେ ସେ ଜାଗାର ନା ନି କହେବାର୍ ତ? କାଁ ସେ? ମୁଇଁ ତ ଯିମି, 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 ଯିମି ବୋଲଛେଁ। ନାଇଁ, ନାଇଁ ଗଲେ ନାଇଁ ଚଲେ। ହରେ, ଗଲେ ହେବା କାଁ? ଭୁକା ସୁସା ଶୁଇଲା ମିତା ନାଇଁ ହେବୁ ଗୋ। କେନ୍ତା କଥା କହୁଛନ୍? ଗଲେ ହେବା କାଁ? ଫେଲ୍, ଭାଲ୍ ସାମାନଟା ଦେଇ ଦୁଆ ନି ପାରେ, ପିଲା କମାନି ନି ବୁଲଛନ୍। କେନୁ ପାବା ଯେ ଦେବା ବୋଲଛୁ ନି? ଆରେ 17 ଏକର ଇଥର ଚାଷ କରିଥିନି ମୁଇଁ। କେତେ ଏକର? 17 ଏକର। ଧାନ ଚାଉଲ କେତେ ପାଇଲୁ? ଧାନର କଥା ନି କବିଲା, ରେସ୍ ଧାନ ହେଇଥିଲା, 1.5 ପ୍ୟାକେଟ ଧାନ ହେଇଥିଲା। ଓ ଆଗୋ, କମ୍ ହେଇଛେ। 17 ଏକର 1.5 ପ୍ୟାକେଟ ଧାନ। ମା ଗୋ, ତୁଇ ତୋର ପୁଆଲ ଭାଡ଼ି ମାନେ ବଡ଼ ବଡ଼ଟା କାଁ ବୋଲଛେ? ଆମର ଗାଁ ଏତେ ପାକଟେ ହେଇଥିଲା ଆର୍ ମୋରଟା 1.5 ପ୍ୟାକେଟ ହେଲା, ଇ କାଁ କମ୍ ହେଲା? କେ ଜାନେ? ତାର ପାକେଟ ବଡ଼ ବଡ଼ଟା ରେ ମା। ଦେଇ ପାରବା। ତୁମେ ନାଇଁ ଗଲା ନାଇଁ ଚଲେ ଗୋ ଦୁତି କାକା, ମୁଇଁ ତ ବସିଥିମି ଯମୁନାର କୂଲେ। କେନ୍ କୂଲକେ ଢୁଁଡ଼େ ହେଇଯିମି ମୁଇଁ? ହେନା ଯଦି ମତେ ନି ପାଇବ ଭେଟ, ହଁ। ମୁଇଁ ତ ବସିଥିମି କଦମ ତଲେ। କଦମ ତଲେ। ଆରେ ହେ କଦମ ତଲେ ବି ଯଦି ମତେ ନି ଭେଟ ପାଇବ, ହଁ। ଗଛ ଟିପିକେ ନି ହାକବ ଦେଖେ କି ନା ତୁମ ପରି। ଏ ମା ଗୋ, ତୁଇ ଗଛକେ ଚଢ଼ବୁ ନାଇଁ, ମରବୁ ଆ ପରେ। ଏ ତୁମେ ନାଇଁ ଗଲା ନାଇଁ ଚଲେ, ତୁମେ ନାଇଁ ଗଲା ନାଇଁ ଚଲେ ଗୋ ଦୁତିକା, ବସିଥିମି ଯମୁନା କୂଲେ। ଦୁତି ଗୋ ମୋର୍ ମାଇକେ ଆନବ ଲାଣେ ଗେଲେ, ମୋର୍ ସୁନା ଗୋ ମାଇକେ ଆନବ ଲାଣେ ଗେଲେ। ହଁ, ଦେଖ ଗଲାନ ବରତଲ କେ। ହଁ, ମା ଧୁରିଆ ଆଡ଼େ କରି ଦେଇଥିଲୁ। ନାଇଁ, ନାଇଁ, ଗୁଟେ କଥାଟେ କହେମି ବୋଲିକି ଡାକିଥିନି ତମକୁ। କାଣା କହେବ? ପିଲାକେ ଇଥର ବହୁତ ସିରିୟସ୍ ଜର ହଉଛେ। ହଁ। ଆର୍ 11ଟା ସିଲାଇନ୍ ଲାଗିଥିଲା ବଲବ। 13ଟା ସେଲୁନ୍ ଲାଗିଥିଲା ବଲମି ହେଲା। ନାଇଁ, ନାଇଁ, 11ଟା କହେବ। 11ଟା। ତୋର ସର୍ ହେତି ଲାଗି ହାଡ଼। ହଁ, ବୁଆ, ଯା ଗୋ, ବୁଆ ଗୋ, ଯା ରେ। ଆଗୋ, ତୁଇ ତୁମ ପର ଥା, ଯା। ଯା। ଯା, ଏ ବୁଆ, ଯା, ଦେଖି ଚାହିଁକିରି ଯିବୁ। ହେଲା, ଇ ଫାଲା ପରେ ଭାଲୁ ବାହାରସନ୍, କଲିଆ କଲିଆଟା। ହେ, ହେନ୍ତା ବସନ୍। ବେବେ, ଆହୁରି ବି ବଲ। କଚିଆ ବି ଚଢ଼ିସେ, 12 ଫୁଟ ତକ୍ ଚଢ଼ସି, 12 ଫୁଟ ତକ୍। ନାଇଁ, କେତେବେଲେ ଖଲି ପଲେ କେନ୍ତା କରବୁ? ହଏ। ତଲେ ପୁଟୁନ ପିଟି ହେବୁ ଯେ। ହେତି ଲାଗି ଆମେ ଇ ଗାଁର ମାଝି ମାନେ ବି ଆମେ ମାନେ ସବେ କିଏ ପହ ପହନୁ ମହୁଲ ବେଟି ନାଇଁ ଯାଉଁ, ଜାନସୁ। କି ପତର ବି ତୁଲି ନାଇଁ ଯିବାର। ସକାଲ ପାଇଲେ ବେଲ ଉଦଲେ ଯାଏସୁ। ହଁ, ଠିକ କରସୁ ପୁତା। ଉଲେ ହେଲା ବେଲେ କାହିଁ ନାଇଁ ହଉନୁ। ହଁ ତ। ଯା। ବାବୁରେ, ସେଇ ବାଦଲ ଏବଂ ବର୍ଷା ଆମର ଟିଠେଇପାଲିର ସେ ଶିଶୁପୁତ୍ରୀ ଏବଂ ଶିଶୁପୁତ୍ରଙ୍କୁ ରାଧାକୃଷ୍ଣ ଦୀର୍ଘ କୋଟି ପୟୋମୟ ଆନନ୍ଦ ଏକବାର। ହରି ବୋଲ। ତାଙ୍କର ଚଳାପଥରେ ପୁଷ୍ପ ବୃଷ୍ଟି ଆନନ୍ଦ ଏକବାର। ହରି ବୋଲ। ସେହି ରାଧାକୃଷ୍ଣଙ୍କର ଚରଣାରବିନ୍ଦରେ ସଦା ସର୍ବଦା ମନ ଆନନ୍ଦ ଏକବାର। ହରି ବୋଲ। ଯେତେ ଆଜ୍ଞା ମାନେ ଆସିକିରି ଭାରତ ମୁଦ୍ରା ଅର୍ପଣ କରୁଛନ୍ତି, ହଁ। ତଥା କରିଛନ୍ତି, ତାଙ୍କୁ ମା ସୁରେଶ୍ୱରୀ ମା ଦକ୍ଷିଣକାଳୀ ଛତ୍ରକାଳୀ ରଖିଥାନ୍ତୁ ଆନନ୍ଦ ଏକବାର। ହରି ବୋଲ।